ନମସ୍କାର, ସବିତାର ୟୁଟ୍ୟୁବ୍ ଦୁନିଆରେ ସ୍ୱାଗତ। ଆଜି ଆପଣମାନଙ୍କୁ ଗୁଟେ ଜଳଖିଆର ରେସିପିଟେ ସେୟାର କରମି, ଯେନ୍ଟା ମୁଇଁ ସକାଲୁ କରିଥିଲି। ବହୁତ ହି ଟେଷ୍ଟି ଥିଲା ଆଉ ସଫ୍ଟ ବି ଥିଲା, ବହୁତ ସଫ୍ଟ ଥିଲା। ତ ଆପଣମାନେ ଏଟା ଦେଖିକିରି ଜାନି ସାରିଥିବେ ନ, ମୁଇଁ କେନ୍ ରେସିପିଟା ଆପଣମାନଙ୍କୁ ସେୟାର କରମି। ଆଉ ଆପଣମାନଙ୍କୁ ଏଟା ଫାଷ୍ଟରୁ ଦେଖେଇ ଦଉଛେଁ, ଯେନ୍ଟା କରିଥିଲି ଏଟା। ତାପରେ କାଣା କାଣା ଲାଗ୍ବା ଯେ ଦେଖୁନ୍। ଏଟା ମୁଇଁ ନେଇଛେଁ ପାଚଲା ମାଖନ୍ ଅଧା କେଜି, ସେଟାକେ ଛୋଟ୍ ଛୋଟ୍ ପିସ୍ କରି କାଟି ଦେଇଛେଁ, ଛାଲି ଅଲଗେଇକରି, ଆଉ ପ୍ରେସରରେ ଦେଇ ଦେଇଛେଁ। ଆଉ ଏଟା ପୁରାପୁରି ସିଝି ଗଲାନ ଦେଖୁନ୍। ଆଉ ଥଣ୍ଡା ହେଲା ପରେ ଏଟାକେ ଆମେ ଗ୍ରାଇଣ୍ଡରରେ ତାର୍ ପେଷ୍ଟଟା ତିଆର୍ କରିଦେମା। ଦେଖୁନ୍, ପେଷ୍ଟଟା ତିଆର୍ କଲା ପରେ କେତେ ବଢ଼ିଆ ଦେଖାଯାଉଛେ, ଚକଚକେଇ ଯାଉଛେ, ପୁରା ସୁନ୍ଦର ଦେଖାଯାଉଛେ ମାଖନଟା, ପାଚଲା ମାଖନ ଏ। ତ ଦେଖୁନ୍, ଏଥିରେ ଫିର୍ କାଣା ମିଶାମା? ନୁନ୍ ଟିକେ ଦେଲା, ନିଜର ସ୍ୱାଦ ଅନୁସାରେ ଦେବେ। ନୁନ୍ ଦେଲା ପରେ ଏଥିରେ ଚିନି ଦେମା। ମାଖନଟା ପାଚଲାଟା ଯେହେତୁ ମିଠା ଏନ୍ତି ଲାଗ୍ବା। ଆଉ 2 ଚାମଚ ବାଗି ଚିନି ଏଥିରେ ଦେଇଦେଲି। ଚିନିକେ ଯଦି ପାଉଡ଼ର କରି ଦେବେ ବେଲେ ବି ସାଙ୍ଗେ ସାଙ୍ଗେ ମିଶିଯିବା। ଯେହେତୁ ମୁଇଁ ପାଉଡ଼ର ନାଇଁ କରି, ତ ଭଲସେ ଚିନିକେ ଆର୍ ନୁନ୍କେ ଦେଇକିରି ଭଲସେ ମିଶେଇଦେମି, ଫେଟିଦେମି। ତାରପରେ ଏଥିରେ ଆମେ ଚାଉଲ୍ ଗୁଣ୍ଡ ଦେମା। ଚାଉଲ୍ ଗୁଣ୍ଡ କେତେ ଦେମା? ଏଟା ଟିକେ ମୁଟା ବେଟର୍ ତିଆର୍ ହେବା ଯେନ୍ତା, ଏତ୍କି ଚାଉଲ୍ ଚୁନା ଏଥିରେ ଦେମା। ଯେହେତୁ ଆମେ ପୁରା ଚକେଲ୍ ନାଇଁ କରୁଁ, କଢ଼େଇ କିମ୍ବା ଫ୍ରାଏ ଏଇଟା ତାମାନେ ମୁଟା ମୁଟା କରି ପିଠା କରବାର୍ ଅଛେ, ତ ସେଥିର୍ଲାଗି ସେତ୍କି ଦେମା। ଚାଉଲ୍ ଚୁନା ଦେଲା ପରେ ଟିକେ କଲର୍ ଆନବାର୍ ଲାଗି ତାମାନେ ହଲ୍ଦି ଟିକେ ଦେଇଦେଲି। ଚାଉଲ୍ ଚୁନା ଦେଲେ ତ ହେନ୍ତି ଧୁବ୍ ହେଇଯିବା, ସେଥିର୍ଲାଗି। ତାପରେ ଦେଖୁନ୍, ବେକିଂ ପାଉଡ଼ର ଛୋଟ୍ ଚାମଚରେ 1 ଚାମଚ ଦେଇଦେଲି। ଆଉ ଏଟାକେ ଭଲସେ ମିଶେଇଦେମା। ଦେଖୁନ୍, ମିଶେଇଦେଲି ନ, କେତେ ମୁଟା ଅଛେ ତା ବେଟରଟା ଦେଖିଦଉନ୍, ଏତ୍କି କରବେ। ତାପରେ ଏଟାକେ ଗୁଟେ ପ୍ଲେଟ୍ରେ ଢାପିଦେମା, 2ରୁ 3 ମିନିଟ୍ ଢାପିଦେମା। ସିଆଡ଼େ କଢ଼େଇ କିମ୍ବା ଫ୍ରାଏ ପ୍ୟାନ୍ଟେ ଯେନ୍ତି ହେଲେ କରବେ, ସେଥିରେ ଘି କିମ୍ବା ତେଲ୍ ଯେନ୍ଟା ଦେଇପାରନ୍। ଏଇଟା ଲଟକିବାର ଚାନ୍ସ ବେଶୀ ଅଛେ, ତ ସେଥିର୍ଲାଗି ମୁଇଁ ନନ୍ଷ୍ଟିକ୍ର ପ୍ୟାନ୍ଟା ନେଇଛେଁ। ଆଉ ମାଖନ୍ ଯେହେତୁ ଦେଇଛୁଁ, ପୁରାପୁରି ସଫ୍ଟ ହେବା, ତ ଲଟକି ଗଲେ ନାଇଁ ହୁଏ। ଏଥିରେ ଦେଖୁନ୍, ସେ ବେଟରଟା ଢାଲିଦେଲି। ପୁରାପୁରି ପତଲା ନାଇଁ କରୁଁ, ଟିକେ ମୋଟାଲିଆ କରି ପିଠାଟା ତିଆର୍ କର୍ମା। ଦେଖୁନ୍, ଏଇଟା କେତେ ଦେଲି, ଏନ୍ତିକରି ସବୁଆଡ଼େ ଫେଲେଇ ଦେମା। ଫ୍ଲେମ୍ଟା ପୁରାପୁରି ସ୍ଲୋରେ ଅଛେ, ହାଇ ଫ୍ଲେମ୍ରେ କଲେ ପୁଡ଼ିଯିବା। ଆଉ ଏଟାକେ ଗୁଟେ ଢାକନ୍ଟେ ଢାକିଦେମା। ଆଉ ଦେଖୁନ୍, ଖୁଲିଦେଲି ମୁଇଁ, ପୁରା ତାର୍ ଉପର୍ ବନ୍ସ ଦେଖିକି ଜନା ପଡୁଛେ, ଉପର୍ ଶୁଖ୍ଲା ବାଗି ହେଇଗଲାନ। ହେଲେ ଉଲ୍ଟାଲା ବେଲେ ଟିକେ କେୟାରଫୁଲି ଉଲ୍ଟାବାକେ ପଡ଼ବା। ଦେଖୁନ୍, କେତେ ସଫ୍ଟ ଅଛେ, କେୟାରଫୁଲି ଟିକେ ଉଲ୍ଟାବେ। ଦେଖୁନ୍, ଏଟା ମୁଇଁ ଉଲ୍ଟେଇ ଦେଲିନ, ତ ତଲ୍ ଫାଲ୍ ସେକି ହେବା। ଫେର୍ 3-4 ମିନିଟ୍ ଏନ୍ତା ପୁରାପୁରି ସ୍ଲୋ କରିଦେଇକିରି ଫ୍ଲେମ୍ଟା ଏନ୍ତି ଛାଡ଼ିଦେମା। ଆଉ ଇ ଯେନ୍ ମାଖନ୍ର ପିଠାଟା, ଏଟା ଯାର୍ ଦାଁତ୍ ବି ନାଇଁ ଥିବା, ବୁଢ଼ା ବୁଢ଼ୀମାନଙ୍କୁ ବି ଦେବେ, ବହୁତ ପସନ୍ଦ କରବେ। ଦେଖୁନ୍, ଆମର୍ ମାଖନ୍ ପିଠାଟା ରେଡ଼ି ହେଇଗଲାନ। ଏଥି କାକରା ବି କରାହେସି ମାଖନ୍ର, ଯେନ୍ଟା କରବେ ଚଲବା। ତ ମୁଇଁ କଢ଼େଇରେ ଆଜି ପିଠାଟା କରିଥିଲି ସକାଲର ଜଲଖିଆ। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମାଖନ୍ର ପିଠା। ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚୟ କହେବେ। ରହିଲି, ନମସ୍କାର।